ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ସମସ୍ତେ ବହୁତ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଦେଖୁନ୍, ଇଟା ମୋର୍ ପୁତୁରାର ରିସେପସନ୍ ଥି ଯିବାର୍ ଲାଗି ଆମେ ସଭେ ବାହାରି ଯାଇଥିଲୁ ନ। ପ୍ଲିଜ୍ ଭିଡିଓକେ କଣ୍ଟିନ୍ୟୁ କରବେ, ଦେଖବେ କେନ୍ତା ରିସେପସନ୍ ଥି ଗଲୁ, କେତେ ଏନ୍ଜୟ କଲୁ, ଇଟା ସମସ୍ତଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ତ ଇଟା ଆମେ ସଭେ ବାହାରି ଯାଇଥିଲୁ ନ, ମସ୍ତି ମଜାକ କରି କରି ବାହାରୁଥିଲୁ। ଛୁଆମାନେ ଥିଲେ ଯେନ୍ତା ହେଲେ ଛୋଟ ଛୋଟ ଛୁଆ ଯୁଡ଼େ ଅଛନ୍, ଲେଟ୍ ତ ଏନ୍ତେ ହିଁ ହେସି। ଛୁଆକର୍ ଖୁଆ ପିଆ, ତାକର୍ ସାମାନ ମାନେ ସବୁ ଧରୁନ୍ ଧରୁନ୍ ଲେଟ୍ ହେଇ ହିଁ ଯାଏସି। ଆଉ ଆମେ ଟିକେ ଘରୁ ଲେ ନାସ୍ତା କରି କରି ବି ବାହାରିଥିଲୁ। ତ ଆମେ ଯାଉଛୁଁ ବେହେରା, ବରଗଡ଼ନୁ କରିବନ୍ 10-15 କିଲୋମିଟର ଦୂର ଥି ଅଛେ ଗାଁ ଏ ସେଟା ବି। ବହୁତ ଗରମ ଲାଗୁଥିଲା ଏଇ ଦିନ ପୁରା। ଛୁଆମାନେ ବି କିଚପିଟ କରିଥିଲେ ନା, ଛୁଆମାନେ ତ ଜାତ ତକ୍ ଶୁଇ ପଡ଼ିଥିଲେ, ଯେନ୍ତା ପହଞ୍ଚିଲୁ କି ସେମାନେ ବି ଉଠି ପଡ଼ଲେ। ଆଉ ଛୁଆମାନେ ଗରମ ଥି ବିଲକୁଲ ନାଇଁ ରହନ୍। ହେଦିନ ବହୁତ ଗରମ ଲାଗୁଥିଲା, ଏସି ଚଲୁଥିଲା, ଲେକିନ୍ କାର୍ ଥି ଫିର୍ ବି ବହୁତ ଏନ୍ତା ଗରମ ଲାଗୁଥିଲା। ଏମାନଙ୍କର ଡ୍ରେସ୍ ମାନଙ୍କ ଲାଗି ସେ ତାକୁ ନି ଟିକେ, ଛୁଆମାନେ ପତଲା ସ୍କିନ୍, ଏକଦମ ନାଜୁକ ସ୍କିନ୍ ଅଛେ, ସେଥିଲାଗି ଏମାନେ କିଚପିଟଉଥିଲେ ବହୁତ। ତ ଦେଖୁନ୍, ଇଟା ଫାଇନାଲି ଆମେ ବେହେରା ପହଞ୍ଚି ଗଲୁନ, ଲେକିନ୍ ବହୁତ କିନ୍ଦ୍ରା ଘାଟି ହେଇଯାଇଥିଲୁ ଆମେ ବେହେରା ପହଞ୍ଚିବାର୍କେ। ଥରେ ଥରେ ଦେଖିଥିଲୁ ହେବାର୍କେ, ଥରେ ଥରେ ଦେଖିକରି ବି ଆମେ ରାସ୍ତା ନାଇଁ ମିଲୁଥି ଆମକୁ, କାଁ କରି ଇହାଦେ ସଡ଼କ ମାନେ ନୂଆ ବନା ହଉଛେ। ଯେନ୍ତା ପହଞ୍ଚିଲୁ କି ଆମକୁ ଲାଗଲା ବହୁତ ଭିଡ଼ଟେ, ବହୁତ ଭିଡ଼ ହିଁ ଥିଲେ ହେନ। କମ୍ ସେ କମ୍ 50 ଉପରେ ହେନ ତ କାର୍ ହିଁ ଥିଲା, ଆଉ ବାଇକ୍ ତ ନାଇଁ କହୁନ ଯେତ୍କିଟେ ଥିଲା ଯେ ବହୁତ ବଡ଼ ବଡ଼ ଲୋକ୍ ବି ହେଇଥିଲେ ହେନ। ଏମଏଲଏ ଇଟା ମାନେ ସବୁ ଆସିଥିଲେ ଓଡ଼ିଶାର। ତ ଦେଖୁନ୍, ଇଟା କେତେ ଭଲ୍ ଜାଗା ନ ସେମାନେ ରିସେପସନ୍ ପାର୍ଟି କରିଥିଲେ। ବହୁତ ଖାଲି ଜାଗା ଥିଲା, ଏରିଆ ବି ବହୁତ ଶାନ୍ତ ଲାଗୁଥିଲା, ଲେକିନ୍ ଖରା ଏତ୍କିଟେ ହଉଥିଲା କେନ। ତ ଦେଖୁନ୍, ଇଟା ଆମେ ଗେଟ୍ ନିକେ ପହଞ୍ଚି ଆଇଲୁନ। ଡେକୋରେଟିଭ ମାନଙ୍କର ବହୁତ ବଢ଼ିଆ କରିଛନ୍। ଦେଖୁନ୍, ବହୁତ ବହୁତ ବଢ଼ିଆ ହେଇଥିଲା ଡେକୋରେଟିଭ ମାନଙ୍କର। ଦେଖୁନ୍, ଯେନ୍ତା ଗେଟ୍ କେ ଏଣ୍ଟ୍ରି କରବ ବୋଲେ ଦୁଇ ଲୋକ୍ ଠିଆ ହେଇଥିଲେ ସେନ, ଯେନ୍ଟା କି ସ୍ୱାଗତ କରବାର୍ ଲାଗି ଏନ ଏଟା। ଆଉ ଯେନ୍ତା ଯିବ କି ଟିକେ ରାଧାକୃଷ୍ଣ ଏଟା ଷ୍ଟାଚୁ ବଲ୍ ମାନେ ଥୁଇଥିଲେ। ଛୁଆମାନେ ସବ୍ ଦେଖିକରି ବହୁତ ଖୁସ୍ ବି ହଉଥିଲେ। ଦୁଇଟା ତ ମୁଇଁ ବୋଲି ପୁରା କେନ୍ତା ହେଇଯାଉଥିଲେ। ଯେନ୍ତା ହେଲେ ଏଡ଼େ ଏତେ ଭିଡ଼ ଥି ଦୁଇ ଛୁଆକେ କେନ ହେଲେ ଛାଡ଼ବ? ଜୋକର ଗୁଟେ ବି ସେନ ଥିଲା, ଯେନ୍ଟା କି ତାର ଏକ୍ସପ୍ରେସନ୍ ଦେଖିକରି ତମେ ପୁରା ହସ୍ବ। ଆମେ କେନ ଠିଆ ହେଇକରି ଦେଖିଲୁ ବି କେନ୍ତା କରୁଥିଲା ଯେ। ଦେଖୁନ୍, ବହୁତ ଟେ ଭିଡ଼ ଥିଲେ, କେନ୍ତା କରି ଏବେ ଭିଡିଓ ହେଇଛେ ଏଟା। ଦୁଲ୍ହା ଦୁଲ୍ହନଟା ଷ୍ଟେଜ୍ ନ ଠିଆ ହେଇଛନ୍, ଯେ ସବେ ଗିଫ୍ଟ ମାନେ ଦଉଛନ୍। ଦୁଇ ଜଣଙ୍କର ଯୋଡ଼ି ବି ବହୁତ ସୁନ୍ଦର ଲାଗୁଥିଲା। ବହୁତ ସାରା ସୁବିଧା ବି କରାହେଇଥିଲା ଇନ ଖାନା ପିନାର ସବ୍, ଲେକିନ୍ ଏତେ ଭିଡ଼ ଲାଗି ଆଉ ଗରମ ଉପର ସେ ଏଥିଲାଗି କିଛି ଖାଇ ପିଇ ବି ନାଇଁ ହଉଥେନ। ସିଙ୍ଗର, ଡାନ୍ସର ଇଟା ମାନଙ୍କୁ ସବୁକୁ ଡକା ହେଇଥିଲା। ଦେଖୁନ୍, ମା ଆଉ ମୁଇଁ ଖାନା ତ ଖାଇ ନେଇଥିଲୁ ନ ଇଟା, ଆଉ ସୁଇଟି ଘରେ ସବ୍ ବାଞ୍ଚିଥିଲେ, କାଏଁକି ଛୁଆମାନଙ୍କୁ ବି ଧରବାର୍ ଥିଲା, ବେଲେ ଗୁଟେ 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 ହେନ୍ତା ଯାଇଥିଲୁ ନ। ଦି ଛୁଆକେ ଧରଲେ ହେଲେ ଖାଇ ହେବା, ଲେକିନ୍ ଏତେ ଗରମ ଲାଗି କିଛି ମନ୍ ବି ନାଇଁ ଲାଗୁଥାଏ। ଉପର ସେ ଭିଡ଼ ବି ଦେଖୁନ୍। ସତ୍ କଥା ଏ, ଲେକିନ୍ ଗରମ ମାସେ ଜହ ବିହାଘର ଏନ୍ତା ପାର୍ଟି ବାର୍ଟି ଅଟେଣ୍ଡ କରବାଟା ବହୁତ ମୁସ୍କିଲ ଏ। ଏଥର ଆମେ ଯାଇଥିଲୁ ଏନ୍ତା ଛୁଆମାନଙ୍କୁ ଧରି ଧୁରା କରିଛି, ପହଲା ଫାର୍ଷ୍ଟ ଟାଇମ୍ ମୁଇଁ ଜାନିଛେଁ। ଭିଡିଓ ଦେଖିକରି ଲାଗୁଥିବା ସମସ୍ତଙ୍କୁ କି କେନ୍ତା ଭିଡ଼ ଓ କେନ୍ତା ଠିଆ ହେବାର୍ ଲାଗି ଜାଗା ବି ନାଇଁ ହଉଥିବା ଏଇ ଟାଇମ୍। ଏଇଟା ଫିର୍ ପଛେ ଟିକେ ଟିକେ ଖାଲି ହେଇଥିଲେ ନ। ତ ଏଇଟା ଖାନା ବାନା ସବ୍ ଖାଇକରି ସବେ ଖତମ୍ ହେଇଯାଇଥିଲା ନ, ଆଉ ଗିଫ୍ଟ ଆମେ ଏଇଟା ଦେଇ ଦେଇଥିଲୁ। ଦେଖୁନ୍, ମା ଘରେ ଯାଉଛନ୍ ଏଇଟା। ହାଲାକି ସବ୍ ଯାଇଥିଲୁ, ଲେକିନ୍ ଉପରକେ ଗଲୁ ଯେ ଟିକେ ଭିଡିଓଟା ନାଇଁ ବନଲା, କାଏଁକି ଛୁଆ ବି ଧରିଥିଲି, ହେଥିଲାଗି ଯେତ୍କି ଇଚ୍ଛା ହେତ୍କି ସମସ୍ତଙ୍କର ସାଙ୍ଗେ ସେୟାର କରିଛେଁ ମୁଇଁ ଏଇଟା। ବହୁତ ଭଲ୍ ଲାଗୁଥିଲା ଦୁଇ ଜଣଙ୍କର ଯୋଡ଼ି, ବହୁତ ଭଲ୍ କରି କଥାବାର୍ତ୍ତା ବି ସେମାନେ ଲାଗୁଥିଲେ। ଏତେ ଭିଡ଼ ଭଡ଼ାକାତି ଗୁଟେ ଗୁଟେ ଲୋକର୍ ସାଙ୍ଗେ ଭଲ୍ କରି କଥା ଲାଗବାଟା ଗୁଟେ ମହା ଇଏ ସେଟା ବି। ଏନ ଖାନା ବାନା ସବ୍ ସାରି କରି, ଗିଫ୍ଟ ସିଫ୍ଟ ଦେଇ କରି ଆମେ ସବ୍ ଆସିଥିଲୁ ଏନ୍ତା ଘରକେ, ଯେନ୍ଟା ନାନୀ ନି କେନ୍ ନିଏ, କାଏଁକି ଆମକୁ ପାର୍ଟି ନ କେହି ନାଇଁ ଦିଶଲେ ନାନୀ, ପୁତରାର ମା, ହେଥିଲାଗି ଘରେ ଥିବେ କେଁ ବୋଲି ଇଟା ଆମେ ସବେ ଆସିଥିଲୁ। ଘର୍ ବି ବହୁତ ସୁନ୍ଦର ଲାଗିଛେ ଆଉ ଏକ ସାଇଡ୍ ରେ ପୁରା ଗାର୍ଡେନିଂ କରାହେଇଛେ, ଯେନ୍ଟା କି ଗଛ୍ କୁନ୍, ଏଥିର୍ଲାଗି ସବ୍ ଦେଖ୍ ରେଖ୍ କରବାର୍ ଲାଗି ବି ଲୋକ୍ ଅଛନ୍ ତାକର୍ ନ। ଥରେ ବି ଆମେ ଏନ୍କେ ଆସିଥିଲୁ, ପିଛଲେ ସାଲେ ବାଗି ଲାଗୁଛେ, ରକ୍ଷା ବନ୍ଧନ। ସେଥି ବି ଆମେ ଆସିଥିଲୁ ବେଲେ ଘର୍ କମ୍ପ୍ଲିଟ୍ ନା ହେଇଥନ। ଏଥର ବହୁତ ବଢ଼ିଆ ଶୋ କରିଛନ୍ ଘରକେ ବି, ଫାଲ୍ ସିଲିଂ ମାନେ ମସ୍ତ କରିଛନ୍ ଇହାଦେ। ଆଉ ତାକର୍ ଗୁଟେ ଗୁଟେ ଡିଜାଇନିଂ ବି ଭଲ୍ ଲାଗୁଛେ, ମହାପ୍ରଭୁ ଘର୍ ବି ବହୁତ ସୁନ୍ଦର ଲାଗୁଥିଲା। ଦେଖୁନ୍ ଏଟା ବାହାରୁଲେ। ଏଟା ସିଧା ଗେଟ୍ ନୁ ଏଣ୍ଟ୍ରି କରବ କି ହଲ୍ ଅଛେ ଏଟା।